ଜୁହାର। ତ କେନ୍ତା ଅଛ ଭାଇମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇଥିବ। ବାନ୍ଦୋପାଲିର କଥା ଭୁଲନ ନାଇଁ, ନାଇଁ ଭୁଲିଥିବ, ନିହାତି ଭାବରେ ସବକର ମନେ ଥିବା ଯେ ବାନ୍ଦୋପାଲିକେ ୟୁଟ୍ୟୁବର ମାନେ ଯାଇକରି ସେନର୍ ଯେନ୍ ଗୁଟେ ପ୍ରଚାର କରିଥିଲେ, ଆଉ ସେଥିର୍ଲାଗି ବୋଲିକରି କେନ୍ତା ଘଟଣାଟେ ହେଇଥିଲା, କେନ୍ତା ମାହୋଲଟେ ବନିଥିଲା। ଆର୍ ଇହାଦେ ବର୍ତ୍ତମାନ ସେ ଜିନିଷଟା ଥମି ଯାଇଛି। କିନ୍ତୁ ଆପଣମାନେ ନାଇଁ ଭୁଲୁନ୍ ଯେ ଥରେ ଲଢ଼େଇ କଲେ ବୋଇଲେ ଆଉ ଲଢ଼େଇ କରବାର୍ ଲାଗି ନାଇଁ ପଡ଼େ। ଏନ୍ତା ହିଁ ଗୁଟେ ଘଟଣା ଘଟୁଛି ସୁନାମୁଦିରି, ବଲାଙ୍ଗୀର ଜିଲ୍ଲା ପାଟନାଗଡ଼ ପାଖର ସୁନାମୁଦିରି ଏନ୍ତା ଗୁଟେ ଘଟଣା ଘଟୁଛେ। ଆପଣମାନେ ଦେଖିପାରୁଥିବେ, ଇନ ଗୁଟେ ବାବା ଅଛନ୍। ତ ମୁଇଁ ଇହାଦେ ନିଜର ଓପିନିଅନ୍ କିଛି ବି ନାଇଁ ଦିଏ, ମୁଇଁ ଜଷ୍ଟ ପଚରାବାର୍ ଲାଗି ଚାହୁଁଛେଁ ଆପଣମାନଙ୍କୁ ଯେ ଇ ଯେନ୍ ବାବା ରହିଛନ୍, କାଣା ସେ ପାଙ୍ଗେନ୍ ନାସେନ୍କେ ଠିକ୍ କରି ପାରୁଥିବେ କାଏଁ? ବାବା ତ ନିଜେ ଦାବା କରିଛନ୍, ମୁଇଁ ସବୁ ପାଙ୍ଗେନ୍ ନାସେନ୍ ମାନକେ ଠିକ୍ କରିଦଉଛେଁ ବୋଲିକରି। କିନ୍ତୁ ବାବାଙ୍କର ଲାଗି ଗୁଟେ ପ୍ରଶ୍ନ, ମାତ୍ର ଗୁଟେ ପ୍ରଶ୍ନ ଯେ ତୁମେ ଜାଣୁଛ କେନ୍ତା କରି ଯେ ପାଙ୍ଗେନ୍ ନାସେନ୍ କରାଯାଇଛେ ବୋଲିକରି? ତୁମେ କାଏଁଥି ଡିଟେକ୍ଟ କରୁଛ ଯେ ହେ କଥା ଜଷ୍ଟ ଆନ୍ସର୍ ଦେବ ଯେ ତୁମେ କେନ୍ତା କରି ଜାଣିପାରଲ ଯେ ଜଣଙ୍କୁ ପାଙ୍ଗେନ୍ କିମ୍ବା ନାସେନ୍ କିମ୍ବା ତମର ଯାଣା ବି କହୁଛ, ସେଟା କରାଯାଇଛେ ବୋଲିକରି? ଆଉ ରେଡ଼ି ରହବ, ମୁଇଁ ବହୁତ ହି ଜଲ୍ଦି ଆସୁଛେଁ ଇତାର୍ ସତ୍କେ ଦେଖବାର୍ ଲାଗି, ପୁରା ସ୍ପଟ୍କେ ପହଞ୍ଚିମି ଆଉ ସତ୍ ଦେଖବାର୍ ଲାଗି ଚେଷ୍ଟା କରମି। ଆର୍ ଯେନ୍ ଭାଇମାନେ, ମୁଇଁ ତାଙ୍କୁ କହୁଛେ, ଯେନ୍ ଭାଇମାନେ ଚେଷ୍ଟା କରୁଛନ୍ ଇ ସବୁ ଜିନିଷ୍କେ ପ୍ରଚାର କରାବାର୍ ଲାଗି, ଯଦି ଇଟା ମିଥ୍ୟା ବାହାରଲା ବୋଇଲେ ଆଗକେ କାଣା କରାଯିବା, ଆପଣମାନେ ନିଜେ ଭାବବେ। ପାଣ୍ଡିଆନ ସରକାର ଯେନ୍ ଏତେ କୋଟି କୋଟି ଟଙ୍କା ଖର୍ଚ୍ଚା କରୁଛନ୍ ଅଲଗା ଜାଗାକେ ଯାଇକରି, ଆଜ୍ଞା ଥରେ ଆସିକରି ଦେଖୁନ୍ ଇ ଜାଗାକେ, ଇ ଜାଗାରେ କାଣା ହଉଛି ଯେ। ଏଟାକେ ନେଇକରି ପହଲା ଆପଣମାନଙ୍କର ମତାମତ ରଖୁନ୍ ଯେ ଆପଣମାନେ କାଣା ଚାହୁଁଛନ୍, ଆକ୍ଚୁଆଲି ଏଟା ଠିକ୍ ହଉଛି କି ଖରାପ ହଉଛି? ଯେହେତୁ ବହୁତ ଲୋକକୁ ଅନ୍ଧବିଶ୍ୱାସରେ ପୂରେଇ ଦିଆଯାଉଛି, ସେଥିର୍ଲାଗି ବୋଲିକରି ମୁଇଁ ବିରୋଧ କରସିଁ। ଯଦି ସତ୍ ଏ ବୋଇଲେ ବିରୋଧ କରବାର୍ କିଛି ମୋର୍ ନାଇଁ ବନବା। ଆପଣମାନେ କହୁନ୍ ଯେ ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି। ତାପରେ ମୁଇଁ ସ୍ପଟ୍କେ ପହଞ୍ଚିମି ଆଉ ଦେଖମି, ଦେଖାମି ଆପଣମାନଙ୍କୁ ଯେ ସତ୍ ଘଟଣାଟା ଆକ୍ଚୁଆଲି କାଣା ରହୁଛି ଯେ। ବହୁତ ବହୁତ ଧନ୍ୟବାଦ। କମେଣ୍ଟ କରବାଟା ନାଇଁ ଭୁଲବେ, ଏଟାକେ ନେଇକରି ଆପଣମାନଙ୍କର ରାୟ ଜରୁର ରଖବେ।